ଦେଖୁନ୍, ମୁଇଁ ବତୁରେଇଛେଁ ବିରି ଚାଉଲ୍, କେନ୍ତା ଫୁଲି ଫୁଲି କରି ଅଛେ ବିରି, କେତେ ବଢ଼ିଆ ଫୁଲିଛେ। ରାତି ସୁଡ଼ା ଟିକେ ଦେଇକରି ପକେଇ ଦେଇଥିଲି ବିରି ଚାଉଲ୍‌କେ, ଆର୍ ଏବେ କିନି ଧୁଆ ଧୁଇ କରି ନେଇଛେଁ। ଭିଡିଓଟା ଇନୁ ଷ୍ଟାର୍ଟ ହେବା। ଚାଲୁନ୍ ଯିମା ଭିତରକେ, କାଣା କାଣା କରୁଛେଁ ଯେ ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଏଇଟା ବସୁମତୀ ସ୍ନାନ ଆଉ ଲକ୍ଷ୍ମୀ ବୁଡ଼ ଦିନର ଭିଡିଓ ଏ ଫ୍ରେଣ୍ଡସ୍ ମାନେ। ହେଲେ କିନି ମୁଇଁ ଭିଡିଓ ବନଉଛେଁ, ଦେବାର୍‌କେ ମୋର୍ ଟାଇମ୍ ନାଇଁ ମିଲବାର୍। ଆରୁ କିନି କାଁ କରି ବେଲେ କହୁନ୍ ତ, ମୋର୍ ଶ୍ୱଶୁରର୍ ଦେହ ଟିକେ ଭଲ୍ ନାଇଁନ। ଆଗର୍ ଭିଡିଓ ତ ଆପଣମାନଙ୍କୁ ଜଣେଇଥିଲି ସବୁ କଥା। ଆରୁ ଦେହ ପାହା ଭଲ୍ ନାଇଁ ଥିଲେ, ଘରେ ପରିସ୍ଥିତି ଭଲ୍ ନାଇଁ ଥିଲେ ହେଲେ ମନ୍‌ଟା ଭଲ୍ ଲାଗ୍‌ସି କେଁ କହୁନ୍? ସେଥିର୍ ଲାଗି କିନି ମୁଇଁ ଫ୍ରେଣ୍ଡସ୍ ମାନେ ଭିଡିଓ ଛାଡ଼ି ନାଇଁ ପାରବାର୍। ଭାବସିଁ ଡେଲି ଦିନ ଭିଡିଓ ଦେମି, ଫଟୋ ଗୁଟେ ହେଇକରି ହେଲେ ଛାଡ଼ିଦେମି ବଲସିଁ, ହେଲେ କିନି ଫ୍ରେଣ୍ଡସ୍ ମାନେ ମନ୍‌ଟା ଥିଲେ କାଁ କରବ, ଇଚ୍ଛା ନାଇଁ ଥାଏ। ଆର୍ ଇଚ୍ଛା ନାଇଁ ଥିଲେ ତ ଉପାୟ ବି ନାଇଁ, ଶୂନ୍ୟ ହେଇଯାଏସି। କାଁ କର୍ମା କହୁନ୍, ଏନ୍ତା ଗୁଟେ ସମୟ ଆଇଛେ। ଆଉ କିନି ମୋର୍ ଶ୍ୱଶୁରର୍ ଦେହ ବହୁତ୍ ଖରାପ୍ ହେଇଗଲାନ। ସେଥିର୍ ଲାଗି ବୋଲିକରି କିନି ଆଜି ବୁର୍ଲା ଯାଉଛେଁ ତ କାଲ୍‌କେ କେନ୍‌କେ ଯାଉଛେଁ, ପରଦିନ୍‌କେ କେନ୍‌କେ ଯାଉଛେଁ, ତାର୍ ଆରକ ଦିନେ ଫେର୍ ଗାଁକେ ପଲେଇ ଯାଉଛେଁ, ଏନ୍ତା ହଉଛେ ନ। ଆରୁ ଏନ୍ତା ଗୁନ୍ଦଲା ଗୁନ୍ଦଲି ହେଇଯାଉଛେ, ସେଥିର୍ ଲାଗି ମୁଇଁ ଭିଡିଓ ଦେଇ ନାଇଁ ପାରବାର୍। ଜୁହାର୍, ଜୟ ମା ସମଲେଇ। ମୁଇଁ ବିଲାସିନୀ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ବିଲାସିନୀ ସମ୍ବଲପୁରୀ ବ୍ଲଗ୍‌କେ। ଆମେ ତ ବଢ଼ିଆ ଅଛୁଁ, ଆଶା କରୁଛେଁ ଭଗବାନଙ୍କର ଦୟାରୁ ଆପଣମାନେ ସମସ୍ତେ ବହୁତ ବଢ଼ିଆ ସେ ଥିବେ। ମା ସମଲେଇ ସମସ୍ତଙ୍କୁ ଭଲସେ ରଖିଥାଉନ୍। ମା ସମଲେଇଙ୍କର ପାଖେ ମୋର୍ ଏତ୍କି ଖାଲି ଗୁହାରି, ସଂସାରର ସମସ୍ତଙ୍କୁ ଭଲସେ ରଖିଥାଉନ୍, ଖୁସିରେ ରଖିଥାଉନ୍। ଦୁଃଖ ବଲବାରଟା କେନ୍ତାଟା ଯେ ନାଇଁ ଆସୁ, ହେଲେ କାଁ କର୍ମା, ଦୁଃଖ ଆର୍ ନାଇଁ ଆଏଲେ ହେଲେ ହଉଛେ କେଁ କହୁନ୍? ଦୁଃଖ ସୁଖ ତ ଦୁଇ ଭାଇ ଏ ଲାଗିକରି ଅଛେ, ଫେର୍ ବି କିନି କିଛି ମାତ୍ରାରେ ଆଏଲେ କିନି ହେସି, ବେଶୀ ପରିମାଣରେ ହେଇଗଲେ କିନି ପେସେନ୍ସ ରଖବାରଟା ବି ମୁସ୍କିଲ୍ ହେଇଯାଉଛେ। ଆମେ ଏନ୍ତା ଭିତରେ ଇହାଦେ ଗତି କରୁଛୁଁ, ଭଲ୍ ଅଛୁଁ ବୋଲିକିରି କହେବାର୍ ଲାଗି ବାଧ୍ୟ ଏ, ହେଲେ କିନି ଆମର୍ ବି ଭଲ୍ ନାଇଁନ। ଆରୁ କାଁ କର୍ମା କହୁନ୍? ଆରୁ ଭାବୁଥିବେ ଆପଣମାନେ ଏତେ ଖରାଥୁ ବି ବରା ବନଉଛେ ବୋଲିକରି। ହେଲେ ଫ୍ରେଣ୍ଡସ୍ ମାନେ କାଁ କର୍ମା କହୁନ୍, ଛୁଆମାନଙ୍କର, ଛୁଆ ପିଲାକର୍ ମନ୍ ଏ। ଆରୁ ମୋର୍ ପୁଅ ଇଟା କହେଲା, ମୋର୍ ବଡ଼ ପୁଅ ବଏଲା କିନି, ମା ଗୋ, କେଭେ ନାଇଁ ବନାବାର୍, କେତେ ଦିନୁ ନାଇଁ ବନାବାର୍, ଆର୍ ଚାଉଲ୍ ବରା ଟିକେ କରନ ଗୋ, ଚାଉଲ୍ ବରା ଟିକେ କରନ ବଏଲା ଯେ କିନି ଏଟା ମୁଇଁ ବୁତୁରେଇ ଦେଇଥିଲି ବିରି ଚାଉଲ୍, ମନ୍‌ଟା ନାଇଁ ଥାଇ। ଆରୁ ସେ ମନ୍‌ଟା ଦୁଃଖ୍ ଥିଲେ କେନ୍ତା କରବାର୍‌କେ ବି ଇଚ୍ଛା ଲାଗ୍‌ସି କେଁ କହୁନ୍? ବଏଲେ କିନି ଏଟା ବନଉଛେଁ ଚାଉଲ୍ ବରା। ଆରୁ ଧନିଆ ପତର୍ ପୁତରା ବି ନାଇଁନ। ବଏଲେ କିନି ଲେସୁନ୍ ଟିକେ, ଅଦା ଟିକେ, ମିର୍ଚା ଟିକେ ଦେଇକରି ତେତେଲ୍ ଟିକେ ବୁତୁରେଇ ନେଇଛେଁ, ବନେଇ ନେମି ତେତେଲ୍ ଝୋଲ୍ ଆର୍ ବରା ଖାଏବା। କାଁ କରବ, ତାର୍ ତ ମନ୍ ଲାଗୁଛେ। ଆରୁ ତାର୍ ବାପା ବି କହିଲେ, ହଁ, ଖରା ତରାଥୁ କେତେ ବନାବା ବଏଲେ ଯେ, ନାଇଁ ନାଇଁ, ମୁଇଁ ଖାଏମି, ମୁଇଁ ଖାଏମି ବଏଲା। ଆଉ ହେଥିରେ ବନେଇ ନଉଛେଁ। ଦେଖୁନ୍ କେନ୍ତା ହେଇଛେ ମୋର୍ ତେତେଲ୍ ଝୋଲ୍ ଆର୍ ବରା କେନ୍ତା ହେଇଛେ ଯେ କମେଣ୍ଟ କରିକରି ମତେ ବତାବେ। କେନ୍ତି କରି ଆପଣମାନେ କରସନ୍ ଯେ ମୁଇଁ ଏନ୍ତା କରି କରସିଁ। ଆରୁ ଧନିଆ ପତର୍ ପୁତରା ନାଇଁ ଥାଇ ବଏଲେ ମେଡ଼ିସିଙ୍ଗା ପତର୍ ଟିକେ ଆର୍ ଉଏଲ୍ ଟିକେ ଆରୁ ଜୁଆନି ଗୁଡ଼ା ଦେଇ ନେଇଛେଁ ଆର୍ ବନେଇଛେଁ। ଜିନିଷ୍ ଥିଲେ କିନି ଭଲ୍‌ସେ ବନେଇ ହେସି, ଜିନିଷ୍ ନାଇଁ ଥିଲେ ଯେନ୍ତି ସେନ୍ତି କରି କରିଦେସି ମୁଇଁ। କାଁ କର୍ମା, ଯାହା ଥିବା ତାହାକେ ନେଇକରି ଚଲବାର୍‌ଟା ହିଁ ଜୀବନ କୁହାଯାଏସି। ଆରୁ ଯେତ୍‌କି ଥିଲା ହେତ୍କି ଥି ଆଡ଼ଜଷ୍ଟ କରବାର୍‌ଟା ଭଲ୍ ଏ। ଆରୁ ଏଟା ମୁଇଁ ବରାବରି ବନେଇ ସାରଲି ଆର୍ ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ। ଆରୁ ମୁଇଁ ବସେଇଛେଁ ଗୁଟେ ଆଡ଼େ ଦାଏଲ୍, ଆରୁ ଗୁଟେ ଆଡ଼େ ଏଟା ବସାମି ଇହାଦେ ବଲୁନ୍ ତ ଛତି, ବଟନ୍ ଛତି। ଆରୁ ମୋର୍ ପୁଅ ବଲସି କିନି ବଡ଼ଟା, ମା, ଇ ଛତି ତ ଏଟା ତୁଲା ବଲସି, ବଏଲେ କାଣା କି ରୁଆ, ସେ ନାଇଁ ଖାଏ। ଆରୁ ମୁଇଁ ଇଟା କିନି ଆଜ୍ଞା ବି ବଲସନ୍ କିନି ତରକାରୀ କଲେ ଭଲ୍ ନାଇଁ ଲାଗେ, ଆଲୁ ଲଗାବୁ, ମସଲା ଲଗାବୁ, କାଣା କରବୁ, ଆର୍ ତୁଇ ଭାଜି ଦେବୁ ବଲସନ୍। ବଏଲେ କିନି ପକଟେ ଛତିକେ କେତେ ଜଣକୁ ହେବା କହୁନ୍? ଜଣେକେ ତରସର୍ ହେବା। ଭାଜି ଦେଲେ କାଣା ଏଟା ସବୁ ଶୁଖିଯିବା, ଶୁଖୁଡୁ ହେଇଯିବା। ଆରୁ ଯେନ୍ତା ବି ଲାଗୁ କାଁ କରବେ କହୁନ୍, ଯାର୍ ମନ୍ ଯେନ୍ତା ଲାଗ୍‌ବା ସେନ୍ତା, ତାକେ ସେନ୍ତା କରି ବୁଝାଲେ ଯାଇକି ଭଲ୍ ଏ। ଆର୍ ଏଟା ମୁଇଁ କିନି ଲେସୁନ୍ ପକେଇଦେଲି, ସୁର୍ଷୋ ପକେଇନେଲି, ଶୁଖା ମିର୍ଚା ଯୁଡ଼େ ଦେଇଦେଲି, ଆର୍ ତେହେରୁ ମୁଇଁ ଏଟା ଦେଇ ଦଉଛେଁ ଛତିକେ। ଆର୍ ଟିକେ କମ୍ ବାଗିର୍ ଲାଗ୍‌ଲା ଯେ କିନି ଗୁଟେ ଆଲୁ ଖାଲି କାଟି ନେଇଛେଁ, ଗୁଟକର୍ ଫାଲେ ବଲୁନ୍ ତ ଗୁଟେ କିନି ହେସି, ଫାଲେ ଆଲୁ କାଟି ଦେଇଛେଁ, ଆର୍ ଆଲୁ ଆରୁ ଛତିକେ ସତଲି ଦଉଛେଁ। ଏଟା ମୁଇଁ ଏନ୍ତିକରି ଦେଇଦେମି, ତାର୍ ନୁନ୍ ଟିକେ ଦେଇନେସି, ଢାପି ଦେସି, ତାର୍ ମସରି ମସରି କରି ହଉଥିସି, ଲାଲ୍ ହେଇଗଲେ ଓହ୍ଲେଇ ନେସି। ଆର୍ ଏଥୁ ପରେ କିନି ଏନ୍ତା କରିନେଲେ ବି ଖାଲି ଆର୍ ଲେମ୍ବୁ ଟିକେ ଦେଇନେବ ଆର୍ କେନ୍ ଭଜା ଟିକେ ଦେଇନେଲେ ବି ଖାଏସନ୍, ନେ ବାନନ୍। ଆରୁ ସେ ବଲସନ୍ କିନି ଛତି ଭଜା ଟିକେ ହେଲେ ହେନ୍ତି ଭାତ୍ ପଲେଇ ଯାଏସି ବଲସନ୍। ଦେଖୁନ୍ କେନ୍ତା ନୁନ୍ ନୁନା ଦେଇକି ଢାପି ଦେଇଛେଁ ମୁଇଁ, ସିଝିଗଲାନ। ଟିକେ ଲାଲ୍ ଲାଲ୍ ହେଲେ କି ତାରପରେ ଉତରେଇ ଦେମି। ଆରୁ ଦେଖୁନ୍, ଖରା ମାସେ କାଣା ହେଲେ ଖାଏବାର୍‌କେ ଭଲ୍ ଲାଗୁଛେ କେଁ କହୁନ୍? କେନ୍ ଛତି ଟିକେ, ଝୁରି ଟିକେ, ଶିକା ଟିକେ ଯେ ଦିନ୍ ବାର୍ ଦେଖିକରି ସେନେ ହେଲେ ଝୁରି ଶିକା ରାନ୍ଧବ। ଦିନ୍ ବାର୍ ନାଇଁ ଥିଲେ ହେଲେ ରାନ୍ଧବ କେଁ କହୁନ୍? ଆର୍ ମୁଇଁ କିନି ଏନ୍ତା କରସି, ଯେନ୍ ଦିନେ ଯେନ୍ଟା ହେବା। ଆର୍ ଆମର୍ ସଭେ କିନି ଗୁଟେ ଜିନିଷ୍ ନାଇଁ ଖାନ୍, ମତେ କହେସନ୍ ଇନୁ ସମସ୍ତେ, "ନାନୀ, ତମେ ତ ଅଭ୍ୟାସ୍ କରିଛ ସମକୁ ଗୁଟେ ଗୁଟେ ଜିନିଷ୍, ଆର୍ ତମକୁ କଧରା ନାଇଁ ଲାଗେ ବି ତମେ କରସ।" ହଁ, କରସ ବଲସନ୍ ଯେ କିନି, କାଁ କରବ, ନାଇଁ କଲେ ହେଲେ ଚଲବ କାଁ କହ? ଆରୁ ମୋର୍ କଥା ମୁଇଁ ହେନ୍ତା ନ, ମତେ କିନି କେନ୍ତା ଲାଗ୍ସି, ମୋର୍ ଛୁଆ ପିଲା କେନ୍ତି କରି, ମୋର୍ ପୁଅ ମନୁଷ୍ ଭଲ୍ କରି ଖାଏବେ, ଭଲ୍ କରି ରହେବେ, ମୁଇଁ ସେଟା ହିଁ ଭାବସିଁ। ଅଲଗା କଥାକେ ମୋର୍ ଚିନ୍ତା ନାଇଁ ଥାଏ। ଆରୁ ବସି ଯେନ୍ଥି ରୁଚବା ହେନ୍ତି କରି ଖାଏବେ ବଲସି। ଆର୍ ଗୁଟେ କଥା ଦେଖୁନ୍, ଯଦି ବି ଜଣେକେ ସେ ଜିନିଷଟା ନାଇଁ ରୁଚୁଥିବା, ତାହାକେ ଖା ବଲବ ଯେ ସେ ହେଲେ ଖାଏବା କେଁ? ମୋର୍ ଦୁହି ପୁଅ କିନି ଲେଥା ତୁନ୍ ନାଇଁ ଖାନ୍, ବେଲେ ଲେଥା ଟିକେ ରାନ୍ଧି ନେବ, ଭଜା ଭାଜି ନେବ, ଖାଏବୁ ତ ଖା, ନାହେଲେ ଥା ବଲବ ଆର୍ କହେବ ବେଲେ କିନି ସେ ଛୁଆ ଯଦି ନାଇଁ ଖାଏବା, ଆର୍ ଇ ଲୋକ୍ ସେନୁ କଦେ କଦେ ଦୁଇ ଗିନା ଲେଥା ତୁନ୍ ଆର୍ ଭାତ୍ ଖାଇ ନେବ, ଇ ଲୋକର୍ ତଣ୍ଟିକେ ହେଲେ କାଁ ବୋଲି ଯିବା କହୁନ୍? ସେଥିର୍ ଲାଗି ବୋଲିକରି କିନି ମୁଇଁ ସେ ଛୁଆମାନେ ଜାଣା ଖାଏସନ୍ ତାକର୍ ଲାଗି ତାଣା ରାନ୍ଧସି, ଆମେ ଜାଣା ଖାଏସୁଁ ଆମର୍ ଲାଗି ରାନ୍ଧସି। ଆମେ ମା ପିଲା ଚାରିଟା ହେଲେ ବି କିନି ମୋର୍ ହେଥିର୍ ଲାଗି କିନି ରନ୍ଧା ବଢ଼ା ବି କେତେ ଲେଟ୍ ଲାଗ୍ସି। ଆରୁ ମୁଇଁ ଛୁଆମାନଙ୍କୁ ସବୁବେଲେ ଛୁଆକର୍ ମନ୍ ନେଇକରି ମୁଇଁ ଚଲବାର୍କେ ଚେଷ୍ଟା କରସି। କାଁ କରି ବେଲେ ମୋର୍ ଛୁଆମାନେ କିନି କେନ୍ ଜିନିଷ୍ ନାଇଁ ଖାନ୍, କେନ୍ ଜିନିଷ୍ ଖାଇଲେ ଭଲ୍ ଲାଗ୍ବା ଗା, ହେନ୍ତା ବାଗିର୍ ଲାଗ୍ସି। ଆରୁ ମୁଇଁ ସବୁବେଲେ ଏଥି ହିଁ ବ୍ୟସ୍ତ ରହେସି। ଆରୁ ମତେ କିନି ରୁଟିନ୍ ହିସାବେ କାମ୍ କରବାର୍କେ ବି ମତେ ଭଲ୍ ଲାଗ୍ସି। ଆର୍ କାମ୍ କରବାର୍ ପକେଇ ନେଇଥିସି କି ନାଇଁ କରସି କି ଜିନିଷ୍ ନାଇଁ କରେ, ବସିଥିତି ବାଗିର୍ ମତେ ନାଇଁ ଲାଗେ। ଦେଖୁନ୍, ମତେ ସମସ୍ତେ କହେସନ୍ ଆମର୍ ଗାଁ ଆଡ଼େ, "କେତେ କାମ୍ କରୁଥିଲୁ ଆର୍ ଇହାଦେ ବସିଥିସୁ, ତତେ ବୋର୍ ନାଇଁ ଲାଗେ କେଁ?" ବଲସନ୍ ଯେ କିନି, ମୁଇଁ କିନି ଫ୍ରେଣ୍ଡସ୍ ମାନେ କେତେବେଲେ ବି ମୋର୍ ଫୁର୍ସତ୍ ନାଇଁ ମିଲେ। ଆର୍ ମୁଇଁ ହେନ୍ତି କରି ବସିକରି କେଭେ ନାଇଁ ରହେ। ଆରୁ ମୁଇଁ ଯେନ୍ କାମ୍ ହେଲେ ବି କିନି, ଇ କାମ୍ ସରିଲେ ଇ କାମ୍ କରମି, ସେ କାମ୍ ସରିଲେ ସେ କାମ୍ କରମି ବୋଲି ମୁଇଁ ପୁରା ସେ ରୁଟିନ୍ ବାଗିର୍ ଭାବିକରି ପୁରା ସିରିଏଲ୍ ଆକାରେ ରଖିଥିସି ସେ କାମ୍କେ। ଆର୍ ମୁଇଁ ଟାଉନ୍ ବଜାର୍ ରହେଲେ ବି କିନି ମୋର୍ କାମ୍ କେତେବେଲେ ତ ମତେ ଉସ୍ତାର୍ ନାଇଁ ମିଲେ। ଆର୍ ମୋର୍ ତ ଉସ୍ତାର୍ ହେନ୍ତି ବି ନାଇଁ ହୁଏ, ଯଦି ବି କୁଟୁମ୍ ଜଞ୍ଜାଲ୍ ଥିବା ଆର୍ ସମକରର୍ କାମ୍ କରମି ବଲବ, ଉସ୍ତାର୍ ପାଏବ କାଁ କହ? ଆର୍ ଇଟା କିନି ମୁଇଁ ବସେଇଥିଲି ଗୁଟେ ଭାଲେ ଦାଏଲ୍, ଆରୁ ଦାଏଲ୍ ହେଲାନ। ଦାଏଲ୍କେ ମୁଇଁ କେନ୍ତା କରସି କହୁନ୍ ତ, ସେ ଦୁକାନର୍ ମୁଗ୍ ଦାଏଲ୍, ଇନୁ ତ ଗୁଟା ମୁଗ୍ ପୁରା 150 ଲେଖାନ୍ କେଜି, ମୁଇଁ ହେଥିର୍ ଲାଗି ନାଇଁ ଆନେ। ଆର୍ ମୁଗ୍ ଦାଏଲ୍କେ କିନି ମୁଇଁ ମୁଗ୍କେ ଭାଜି ଦେସି ସେ ଦାଏଲ୍କେ, ଆରୁ ଥରେକେ ଲେସୁନ୍, ସୁର୍ଷୋ, ମିର୍ଚା ପରଝି ନେସି, ଆର୍ ଡାଇରେକ୍ଟକେ ଦାଏଲ୍କେ ଲଗେଇ ଦେସି, ଆର୍ ତିନିଟା ସିଟି ମରିଦେଲେ ହେଇଗଲା। ଆରୁ ତାପରେ ହେ ସିଟି ତିନିଟା ମାରଲେ କି ମୁଇଁ ଓହ୍ଲେଇ ଦେସି। ତାପରେ ଗ୍ୟାସ୍ ପଲେଇଗଲେ କି ଖୁଲିଦେଲେ ସରିଗଲା, ଦାଏଲ୍ ହେଇଗଲା, ଆରୁ ଏକାସାଙ୍ଗେ ପରଝା ବି ସରିଗଲା। ହେନ୍ତା ନ କରସି। ଆର୍ ଇଟା ଦେଖୁନ୍ କିନି ଖରା ବୋଲିକରି, ଖରା ଖରା ବୋଲି କଦରି କରି ମୁଇଁ ମିକ୍ସଚର୍ ନାଇଁ ବନଉଥାଇ। ଆରୁ ଥରେ ବନାଲେ କିନି ଫ୍ରେଣ୍ଡସ୍ ମାନେ ମାସେ ଯାଏସି। ଆର୍ ଥରେ ଯଦି ବି 300, 350 ଟଙ୍କା ଖର୍ଚ୍ଚା କରିଦେଲେ କିନି, ମୁଇଁ ଆଘର୍ ଭିଡ଼ିଓ ମାନଙ୍କୁ ବି ଆପଣମାନଙ୍କୁ ସବୁ ଜନେଇଛେଁ। ସବୁଦିନି ଗୁଟେ କଥାକେ କହୁଛେ ବୋଲିକରି ବି ଭାବୁଥିବେ। ଆରୁ ଫେର୍ ବି କହୁଛେଁ। ଆରୁ 300-400 ଟଙ୍କା ଖର୍ଚ୍ଚା କରିନେଲେ 7 କେଜି, 8 କେଜି ମିକ୍ସଚର୍ ହେଇଯାଏସି ବେଲେ ମାସେ ତକ୍ ଯାଏସି। ଆର୍ ଇଟା କିନି ମତେ ଭଲ୍ ବି ନାଇଁ ଲାଗୁଥାଇ। ଆର୍ ଇଆଡ଼େ ସିଆଡ଼େ ଯିବାର୍କେ କିନି ମତେ ଟିକେ ଦିହ ପାହା ବି ଭଲ୍ ନାଇଁ ରହେବାର୍, ସେଥିର୍ ଲାଗି ବୋଲିକରି ମୁଇଁ ନାଇଁ ବନଉଥାଇ। ଯେ ଇଟା କହେଲା, ମିକ୍ସଚର୍ ଟିକେ ନେନ ଘରେ, ମିକ୍ସଚର୍ ଟିକେ ନେନ ବଏଲା, ବେଲେ କିନି ବନଉଛେଁ। ଆଉ ଗୁଟେ ଅସଲ୍ କଥା କାଣା ହେସି କି, ମୋର୍ ଛୁଆ କିନି ପଖାଲ୍ ଭାତ୍ ଧରିକରି ଯାଏସି ପ୍ରାୟ ଦିନ୍, ବେଲେ ସେ ବୋଲସି, "ମତେ କିଛି ନାଇଁ ଦେବୁ ତ ମା, ମିକ୍ସଚର୍ ଗୁଡ଼ା ତ ଦେବୁ, ଆର୍ ମିଲ୍ ମେକର୍ ଭଜା ଟିକେ ଦେବୁ" ବଲସି ଯେ କିନି, ମିକ୍ସଚର୍ ଟିକେ ନାଇଁ ଥିଲେ ହେଲେ କେନ୍ତି କରି ନେବା କହ? ସେଥିର୍ ଲାଗି ବୋଲିକରି କିନି ଇଟା ଫେର୍ ଖରା ତରା ନାଇଁ ମାନିକରି, ଇଟା ବିଲବୁଡ଼ିଆ ଅନ୍ଧାରେ, ଅନ୍ଧାର୍ ହେଲା, 6 ବାଜିଲା, ଆର୍ ସବୁ ଯୁଗାଡ଼ କରିକି ରଖିଥିଲି ଆର୍ ଛାନିଥିଲି। ବେଲେ ଇଟା ଆଜ୍ଞା ଆଇଲେ କି ଡ୍ୟୁଟିଥୁ ଆଇଲେ କି ଇଟା କିନି ବନଉଛନ୍, ବନଉଛନ୍ ବେଲେ କାଣା କି ମସଲା ମୁସଲି ଦେଇକରି ଛାନୁଛନ୍। ମୁଇଁ ମସଲା ମୁସଲି ଖାଲି ମୁଇଁ ଛନା ଛୁନିଟା କରିନେସିନ। ଆରୁ କିନି ଆଇଲେ, ଡ୍ୟୁଟିଥୁ ଆଇଲେ ବଲୁନ୍ ତ କି ଘରେ ଥିଲେ ବି, ଥିଲେ ମସଲା ମୁସଲି ନିଜେ ଦେଇକରି ବନାସନ୍। ଆର୍ ନାଇଁ ଥିବେ ଯଦି ବି ବେଲେ କିନି ମୁଇଁ ସବୁ ଛାନି ଛୁନା କରି ରଖିଦେଇଥିସି। ଆର୍ ଆଇଲେ ତାପରେ ଡ୍ୟୁଟିଥୁ ଆଇଲେ ମସଲା ମୁସଲି କରି ସବୁ ମିଶାବେ, ମସଲା ମୁସଲି ଦେବେ ଆରୁ ବନାବେ। ଆର୍ ଇଟା ଦେଖୁନ୍, ଟଙ୍କା 350, 300 ଖଣ୍ଡେ ଖର୍ଚ୍ଚା ହେଇଛେ ଯେ, ଇ ଗମଲାଥୁ ଗମଲେ ମିକ୍ସଚର୍ ହେଇଛେ ବେଲେ ଗମଲେ ହେଲା କିନା 5-7 କେଜି ହେଇଯିବା କେ। ମୁଇଁ କେଭେ ଓଜନ୍ ନୁହେଁ କରେ, ଓଜନ୍ କରି କରି ଦେଖ୍ମି ତ କେତେ ହେବା, ପୁଷଉଛେ କିନି ବଲସି ଆର୍ ଭାବସି ଆର୍ ଫେର୍ ବି କିନି କେନୁ ଭରେଇ ଭୁରା ନେସି ଆର୍ କେନୁ କରୁଛେ। ଆର୍ ନିଜର୍ ଘରେ ଜିନିଷ୍ ବନାବାର୍ ହେତେ କେନୁ ହିସାବ୍ କିତାବ୍ ହେଲେ କରି ହଉଛେ। ଖାଲି ମୁଇଁ ଅନୁମାନ କରସି ଯେ କିନି 5-7 କେଜି ହଉଥିବା କେଁ ଗା ବାଗିର୍ ଲାଗ୍ସି। ଯେତେ ବି ହଉ, ନିଜେ ବନେଇକରି ଖାଏବାରଟା ସବୁଥିରୁ ଭଲ୍ ଏ। ଘିନବାର୍ ଅପେକ୍ଷା ବନେଇକରି ଖାଏବାରଟା ଦଶତ୍ ଟିକେ ହେଲ ବେଲେ, ବନାଲେ ଅଚିନ୍ତା ଖାଏବ ମାସ ମାସଟେ। କେଜେ ଘିନି ଆନଲେ ତ 4 ଦିନ 8 ଦିନ ନାଇଁ ଯାଏ। ଆରୁ ଘିନିକରି ଖାଏବ ଯେ ପୁଷାବା ହେଲେ କେ ଚାର୍ ଲୋକ୍ ପାଞ୍ଚ ଲୋକ୍ଟେ। ତାପରେ ମୋର୍ ଛୁଆମାନକୁ ନକେ ବି ପଠାସିଁ ଘର ଇନକେ ସେନକେ ବେଲେ କେତେ ଘିନିକରି ଦେମି ବା ବଲସି ମୁଇଁ କିନି। ଘିନିକରି ନାଇଁ ଦିଏଁ। ସବୁବେଲେ ମୁଇଁ ବନେଇକରି ଛୁଆମାନକୁ ବି ଦେସିଁ, ଯେନ୍ ଜିନିଷ୍ ହେଲେ ବି। ଆରୁ ମିକ୍ସଚର୍ ବୋଲି ନାଇଁ, ମୁଡ଼କୁ, ଗାଁଠିଆ, କଚଡ଼ି ସବୁ ବନାସିଁ ଆର୍ ଦେସିଁ।